ଫାଇନାଲି ସେଟ୍ ହେଇଗଲା ମୋର୍ ବାଇକ୍‌ର ହ୍ୱିଲ୍ କଭର। ପ୍ରିଭିୟସ୍ ବ୍ଲଗ୍‌ରେ ତ ଆପଣମାନେ ଦେଖିଥିଲେ, ବହୁତଟେ ଘାଣ୍ଟି ହେଇ ସାରିଲା ପରେ ଫାଇନାଲି ମୋର୍ ହ୍ୱିଲ୍ କଭର ରେଡି ହେଇଯାଇଥିଲା। बात तो सही है। ତ ଏବେ ଏଇଟା ଆସୁ ସେଟ୍ କରୁଛି। ବୋଲ୍ଟ ମାନେ ଲଗାବାର ଲାଗି ତ ପହଲା ହୋଲ କରିଦେଲା, ତାର ପରେ ଫିଟିଂ କେନ୍ତା ହଉଛେ ବୋଲି ଟିକେ ଲଗେଇ କରି ଦେଖଲା। अच्छा। ଫିଟିଂ ପୁରା ଓକେ ବେଲା କି ମୁଇଁ ପଲେଇ ଆସଲି ଏ ଦୁକାନକେ ଷ୍ଟିକରିଂ କରବାର ଲାଗି। ପହଲା ତ ମୁଇଁ ଡିଜାଇନ ଚୁଜ୍ କରିଦେଲି, ତାର ପରେ ସେମାନେ ବନାବାରଟା ଷ୍ଟାର୍ଟ କରିଦେଲେ। ହ୍ୱିଲ୍ କଭରରେ ବ୍ଲାକ୍ ରେପ୍ କରେଇ ସାରିଲା ପରେ ଷ୍ଟିକରିଂ ଲାଗି ଏଟା ପ୍ରିଣ୍ଟ କାଢୁଛନ୍। ଫେର୍ ଗୁଟେ ଗୁଟେ କରି ଏନ୍ତା ଅଲଗା ଅଲଗା କରି ବସଲେ। ବାକି ଗୁଟେ ଜିନିଷ ମୁଇଁ ଦେଖଲି ହୋ, ଷ୍ଟିକରିଂ କରବାର ଲାଗି ବହୁତ ମେହନତ ଲାଗୁଛି। बात तो सही है। ବାକି ଏ ଭାଇଟା ଏନ୍ତା ଫିନିସିଂରେ ଷ୍ଟିକରିଂ କଲା ଯେ ମୋର୍ ମନଟା ପୁରା ଖୁଶ ହେଇଗଲା। ହାୟ ହାୟ। ଫେର୍ ଏଟା ସାରିକରି ମୁଇଁ ପଲେଇ ଆସଲି ଆସୁନ୍ ନିକେ ଫାଇନାଲ ଫିଟିଂ କରବାର ଲାଗି। ଆପଣମାନେ ଯଦି ନିଜର ବାଇକ୍‌କେ କିଛି ମଡିଫାଏ କି ଏନ୍ତା ହ୍ୱିଲ୍ କଭର ଲଗାବାରକେ ଚାହୁଁଛନ୍ ବେଲେ ଆସୁକେ କଣ୍ଟାକ୍ଟ କରି ପାରବେ। ଫାଇନାଲି ଫିଟିଂ ହେଇ ସାରିଲା ପରେ ଲୁକ୍ସ କିଛି ଏନ୍ତା ଅଛି। अरे देवा! ତ କମେଣ୍ଟରେ ବତାବେ କେନ୍ତା ଲାଗୁଛେ ଯେ।